ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ବର୍ତ୍ତମାନ ଆମର ହେମାନନ୍ଦ ଆର୍ଟ ଆଣ୍ଡ ବ୍ଲଗ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଦେଖୁନ୍, ଆଜି ଆମର ଅଙ୍ଗନବାଡ଼ି ସେଣ୍ଟରର ଗୋଟେ ପେଣ୍ଟିଂ ଚାଲିଛେ। ତ ଚିତ୍ରମାନେ ବହୁତ ସୁନ୍ଦର ସୁନ୍ଦର। ଦେଖୁନ୍, ଗଛ, ସେଇଟା ପ୍ରଜାପତି, ଏପଟେ ହାତୀମାନେ ଚାଲିଛେ, ସବୁ ସମ୍ବଲପୁରୀ ଧଡ଼ିମାନେ, ବହୁତ ସୁନ୍ଦର ସୁନ୍ଦର ଜିନିଷମାନେ ଚାଲିଛେ। ତ ଆମର ଇ ଚ୍ୟାନେଲ୍ରେ ଆପଣମାନେ ଏନ୍ତା ବହୁତ ସୁନ୍ଦର ସୁନ୍ଦର ଜିନିଷମାନେ ଦେଖବାର୍ ଲାଗି, ପେଣ୍ଟିଂ କି ଆର୍ଟ କି ଆମର ମୂର୍ତ୍ତି, ଅନେକ ଆଇଟମ୍ର ଜିନିଷମାନେ, ହସ୍ତଶିଳ୍ପର ଜିନିଷମାନେ ବି ଆପଣମାନେ ଦେଖିପାରବେ। ତ ଦେଖୁନ୍, ଆମର ପେଣ୍ଟିଂ ଆର୍ଟ ମାନେ କେନ୍ତା ଲାଗୁଛେ, ଆପଣମାନେ ଦେଖୁନ୍ ଆଉ ଆମକୁ ଟିକେ କହିବେ, ଆଉ ଆମର ଇ ଚ୍ୟାନେଲ୍କେ ଟିକେ ଆଗକେ ନେବେ। ତ ଦର୍ଶକ ବନ୍ଧୁ, ଆପଣମାନେ ଟିକେ ଆମର ଚ୍ୟାନେଲ୍କେ ଯଦି ନାଇଁ ଦେଖବାର୍, ସବସ୍କ୍ରାଇବ୍ ନାଇଁ କରବାର୍, ଆପଣମାନେ ଟିକେ ସବସ୍କ୍ରାଇବ୍ କରିଦଉନ୍, ଆଉ ଆଗକେ ନୂଆ ନୂଆ ଭିଡ଼ିଓ ଏନ୍ତା ଦେଖିପାରବେ। ତ ଦେଖୁନ୍, ଏଇଟା ଗୋଟେ ଚାଲିଛେ, ଫେର୍ ବି ଅଛେ ଆର୍ ନୂଆ ନୂଆ ଜିନିଷମାନେ। ତ ଆପଣମାନେ ଦେଖୁନ୍, ଟିକେ ସବସ୍କ୍ରାଇବ୍ ଟିକେ କରିଦଉନ୍, ଲାଇକ୍ ଟିକେ କରୁନ୍, ସେୟାର ଟିକେ କରୁନ୍, ଯେନ୍ତାକି ଲୋକମାନେ ବି ଆମର୍ ଜିନିଷ୍କେ ଦେଖିପାରବେ, ଶିଖିପାରବେ, ଜାଣିପାରବେ। ତ ଆପଣମାନେ ଯଦି ଶିଖବାର୍ ଲାଗି ଚାହୁଁଛନ୍ କିଛି ଟ୍ରେନିଂ ମାଧ୍ୟମରେ ବୋଇଲେ ବି ଆମକୁ ଯୋଗାଯୋଗ କରିପାରବେ। ଆମର ଯୋଗାଯୋଗ କରବାର ନମ୍ବରଟା ହେଲା 8328974928, ହେମାନନ୍ଦ ଆର୍ଟ ଆଣ୍ଡ ବ୍ଲଗ୍ ଚ୍ୟାନେଲ୍। ତ ଆପଣମାନେ ଦେଖୁନ୍ ଆର୍ ଆମର୍ ଚ୍ୟାନେଲ୍କେ କଣ୍ଟାକ୍ଟ ବି କରିପାରବେ। କୌଣସି ମୂର୍ତ୍ତି ଲାଗି, ଯଦି ଆମର ମାଟି ମୂର୍ତ୍ତି ପାଇଁ ବି ଯୋଗାଯୋଗ କରିପାରବେ, ପ୍ଲାଷ୍ଟର ଅଫ୍ ପ୍ୟାରିସ୍ ମୂର୍ତ୍ତି ଲାଗି ବି ଯୋଗାଯୋଗ କରିପାରବେ, ତାପରେ ଆମର ସିମେଣ୍ଟ ମୂର୍ତ୍ତି ଲାଗି ଯୋଗାଯୋଗ କରିପାରବେ, ପଥର ମୂର୍ତ୍ତି ଲାଗି ମଧ୍ୟ ଆପଣମାନେ ଯୋଗାଯୋଗ କରିପାରବେ, କି କାଠ ମୂର୍ତ୍ତି ହେଲେ ବି ଯୋଗାଯୋଗ କରିପାରବେ। ତ ଆପଣମାନେ ଦେଖୁନ୍, ଆମେ ଏଇଟା ସୁନ୍ଦର ସୁନ୍ଦର ଆଜି ପେଣ୍ଟିଂ କାମଟା ଆମର ଚାଲିଛେ। ତ ଏଇଟା ଗୋଟେ ରଥ ତିଆରି ଚାଲିଛେ। ତ ସେଇଟା ଅଙ୍ଗନବାଡ଼ି ସେଣ୍ଟର ପେଣ୍ଟିଂ ଚାଲିଥିଲା। ତ ଏଇଟା ବର୍ତ୍ତମାନ ରଥ ଗୋଟେ ପେଣ୍ଟିଂ ଚାଲିଛେ। ତ ରଥଟା ଦେଖୁନ୍, ଏଇଟା ଗୋଟେ ଆମର ରଥଯାତ୍ରା ପାଖାପାଖି ଆସିଲା, ତ ସେଇଟା ଆମେ ତିଆରି କରିଥିଲୁ, ସେ ଭିଡ଼ିଓଟା ଆଜି ଅପଲୋଡ଼ କରିଛୁଁ। ତ ଦେଖୁନ୍ ଦର୍ଶକ ବନ୍ଧୁ, ତ ବର୍ତ୍ତମାନ ଆମର ଯେନ୍ କାର୍ଯ୍ୟକ୍ରମ ମାନେ ଚାଲିଛେ, ଆପଣମାନଙ୍କୁ କେନ୍ତା ଲାଗୁଛେ କାଣା, ଆପଣମାନେ ବି ଆମକୁ ଟିକେ ଜଣାବେ, ଆଉ ଖୁସ୍ କରବେ, ଆଗକେ ଟିକେ ସେୟାର କରବେ, ଯେନ୍ତା କମେଣ୍ଟ ମାଧ୍ୟମରେ ଟିକେ ଜଣାବେ କେନ୍ତା କେନ୍ତା ଜିନିଷ୍ ଆପଣମାନକେ ଭଲ୍ ଲାଗୁଛେ, ଖରାପ ଲାଗୁଛେ, କେନ୍ତା ଲାଗୁଛେ, ଆମେ ଜାଣଲେ ସେ ଭଳିଆ ହିସାବରେ ଆମେ ଆହୁରି ନୂଆ ନୂଆ ଡିଜାଇନ୍ ମାନେ ଦେବାର୍ ଲାଗି ଚେଷ୍ଟା କରମୁ। ତ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆଉ ଆଗକେ ନୂଆ ନୂଆ ଭିଡ଼ିଓ ଆର୍ ଅଛେ, ଆଉ ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଦେଖାମୁ। ତ ଦର୍ଶକ ବନ୍ଧୁ, ଆପଣମାନେ ଆମକୁ ଏତ୍କି ସହଯୋଗ କରୁନ୍। ନମସ୍କାର ଆଜ୍ଞା।